ଦହି। ନର୍ମାଲ ସେଣ୍ଟର ମାନକେ ଏତେ ବି ଦହି ନାଇଁ ଦିଅନ୍, ମୁଇଁ ତ ଏଟା ଫାର୍ଷ୍ଟ ଟାଇମ୍ ଖାଉଛେଁ, ଏତେ ଦହି ଦେଇସନ୍ ଆଉ ଟେଷ୍ଟ ବି ବହୁତ ବଢିଆ ଅଛେ। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନଙ୍କୁ ଫେର୍ ଥରେ ମୋ ଚ୍ୟାନେଲ କାହ୍ନା ସମର୍ପିତା ଅଫିସିଆଲରେ ସ୍ୱାଗତ କରୁଛେଁ। ଆଜି ମୁଇଁ ଆସିଯାଇଛେଁ ଶ୍ରୀରାମ ମନ୍ଦିର ପାଖ ଟିଫିନ ଷ୍ଟଲକେ। ଏନେ ସବୁ କିଛି ଆଫୋର୍ଡେବଲ ପ୍ରାଇସରେ ମିଲି ଯାଏସି, ଆପଣମାନେ ଆସିପାରବେ। ଆଉ ଏନେ ପ୍ଲେଟ୍ 40 ଟଙ୍କାରେ। ମୁଇଁ ଆଜି ଦହିବରା ଟ୍ରାଏ କରମି। ମୁଇଁ ଟିକେ ଅଏଲି ମତେ ଭଲ୍ ନାଇଁ ଲାଗେ, ସେଥିର୍ଲାଗି ମୁଇଁ ଦହିବରା ଖାଉଛେଁ। ସବୁ କିଛି ପୁରା ଦେଖାବି। ତାର ଆଗରୁ ମୋ ଚ୍ୟାନେଲକେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ତ ଚାଲୁ ନା। ତ ଆସି ଯାଇଛେ ମୋର୍ ଦହିବରା। ଦେଖୁନ୍ କେତେଟେ ଦହି ଅଛେ। ଖରା ମାସରେ ପେଟ୍ ଥଣ୍ଡା ବି ଏ ଦହିବରାଟା। ମୋର୍ ପଛ ସାଇଡରେ ଆପଣମାନେ ଦେଖିପାରୁଥିବେ ଶ୍ରୀରାମ ମନ୍ଦିର, ପୁରା ଭୁବନେଶ୍ୱରର ଫେମସ୍ ଶ୍ରୀରାମ ଟେମ୍ପଲ। ଆଉ ତାର୍ ଲେଫ୍ଟ ସାଇଡରେ ଅଛେ ଟିଫିନ ସେଣ୍ଟର। ଏନେ ସବୁ କିଛି ଆଫୋର୍ଡେବଲ ପ୍ରାଇସରେ ମିଲି ଯାଉଛେ। ତ ମୁଇଁ ଆଜି ଟ୍ରାଏ କରୁଛେଁ। ମୋକେ ଦେଖିକିନା ତ ଖୁସ୍ ଲାଗି ଯାଉଛେ। ଆପଣମାନେ ଖାଇବେ ବେଲେ କେତେ ବଡ଼ଟେ ବି ଅଛେ ଦହିବରାଟା, ସାଇଜ ବି ବଢିଆ ଅଛେ। ଟେଷ୍ଟ ଯେନ୍ତା ଅଛେ, ଏଟା ବିନା ପିଆଜ ରସୁଣରେ ପ୍ରସ୍ତୁତ ହେଇଛେ। ବିନା ପିଆଜ ରସୁଣ ବି ବହୁତ ବଢିଆ ଖାନା ହେଇପାରସି। ଏନେ ବହୁତ ଲୋକଙ୍କର ଭିଡ ବି ଅଛେ, ବହୁତ ଲୋକ ଆଏସନ୍ ଏନକେ। ଆପଣମାନେ ଦର୍ଶନ ବି କରବେ, ଟିଫିନ ବି ଖାଇ ପାରବେ। ବହୁତ ଜାଗାରୁ ତ ରାମ ମନ୍ଦିରକେ ବହୁତ ଜଣ ଆଏସନ୍। ମୁଇଁ ରାମ ମନ୍ଦିରର ବି ପ୍ରପର ଭିଡିଓଟେ ଆନମି, ଆପଣମାନଙ୍କୁ ଭଲସେ ରାମ ମନ୍ଦିର ବି ଦେଖାମି ମୋର୍ ଭିଡିଓରେ। ତ ଆପଣମାନେ ଯଦି ଭେଜ ଟିଫିନ ଖାଇବାର୍‌କେ ଚାହୁଁଛନ୍ ବେଲେ ଶ୍ରୀରାମ ମନ୍ଦିର ପାଖ ଟିଫିନ ସେଣ୍ଟରକେ ପଲେଇ ଆଇବେ। ଇନେ ବହୁତ ବଢିଆ ଆଫୋର୍ଡେବଲ ପ୍ରାଇସରେ ବି ଆଉ ବହୁତ ବଢିଆ ଟିଫିନ ମିଲୁଛେ। ଦେଖୁନ୍, ଆପଣମାନେ ନିଜେ ବି ଦେଖିପାରୁଥିବେ କେତେଟେ ଦହି। ନର୍ମାଲ ସେଣ୍ଟର ମାନକେ ଏତେ ବି ଦହି ନାଇଁ ଦିଅନ୍। ମୁଇଁ ତ ଏଟା ଫାର୍ଷ୍ଟ ଟାଇମ୍ ଖାଉଛେଁ, ଏତେ ଦହି ଦେଇସନ୍ ଆଉ ଟେଷ୍ଟ ବି ବହୁତ ବଢିଆ ଅଛେ। ଗୁଟେ ଖାଇଲେ ପେଟ୍ ଥଣ୍ଡା ହେଇଯିବା, ପୁରା ବଢିଆ ଲାଗୁଛେ। ଦହିବରାଟା ବହୁତ ଫେମସ୍ ହେ। ଆଉ ଆପଣ ଏନେ ପୁରା ଦିନ ସାରା ଭିଡ଼ ଲାଗିଥିସି। ଆପଣମାନେ ଏଇ ଗଛ ବି ଅଛେ, ଗଛ ତଲେ ବସିକିନା ବି ଖାଇ ପାରବେ, ବଢିଆ ଲାଗବା। ଗୋଟେ ବହୁତ ସୁନ୍ଦର ସେଟଅପ୍ ଅଛେ, ଯେନ୍ଟା କି ବହୁତ ବଢିଆ ଲାଗବା। ମନ୍ଦିର ବି ଦର୍ଶନ ହେଇଯିବା, ତାରପରେ ଖାଇବାର ବି କିଛି ଅସୁବିଧା ନାଇଁ। ପିଆଜ ରସୁଣ ନି ଖାଉଥିଲେ ବି ବଢିଆ ଜିନିଷ ଏଟା ମିଲି ଯାଉଛେ। କଟକର ଦହିବରା ଆଲୁଦମ ଫେମସ୍ ହେ, ଏଇଟା ବି ବଢିଆ ଲାଗୁଛେ। ଦେଖୁନ୍, ଏତେ ବଢିଆ ଲାଗୁଛେ ଯେ ମୋର୍ ପ୍ଲେଟ୍ ସରି ହିଁ ଆସିଲାନ। ମତେ ତ ଏଇଟା ପୁରା ବେଷ୍ଟ ଟିଫିନ ସେଣ୍ଟର ଲାଗଲା। ହେଥିର୍ଲାଗି ଏତେ ଭିଡ଼। ଆପଣମାନେ ବି ମଷ୍ଟ ଟ୍ରାଏ କରବେ, ବହୁତ ବଢିଆ ଟେଷ୍ଟ ଅଛେ। ଆପଣମାନେ ବି ଥରେ ଆସୁନ୍, ଟ୍ରାଏ କରୁନ୍, କେନ୍ତା ଲାଗବା। ଆପଣମାନଙ୍କୁ କେନ୍ତା ଲାଗିଛେ ଯେ ମତେ ଆପଣମାନେ କମେଣ୍ଟରେ ଜନାବେ। ତ ରହିଲି, ଆପଣମାନଙ୍କର ଲାଗି ଏନ୍ତା କଣ୍ଟେଣ୍ଟ ଆନୁଥିବି। ଆପଣମାନଙ୍କୁ ଖାନା ଭିଡିଓ ବେଶୀ ଭଲ୍ ଲାଗ୍ସି, ସେଥିପାଇଁ ମୁଇଁ ଖାନା ଉପରେ ବେଶୀ ଟିକେ ଏବେ ଭିଡିଓ ବନଉଛେଁ। ତ ରହିଲି, ଜୁହାର।